ଆ, ଗାଧୁଆ। 16, 18, 50, 50, 96। 55। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଆମେ ବାହାରି ଗଲୁ ଡ୍ୟୁଟି। ମୁଇଁ ତ 4-5 ଦିନ ଡ୍ୟୁଟି ନାଇଁ ଯାଇଥି, ଖାଲି ମୁଁ ଡ୍ୟୁଟି ଯାଉଥିଲି। ଆଜି ଯାଉଛୁ ସବୁ ଡ୍ୟୁଟି ମହୁଲ ପାଟନା। ରେଡିଓ ଠିକ ଅଛି ତ? ରେଡିଓରେ ଦେଖିଦିଅ, ଫିର୍ ବି ଦେଖିଦିଅ ଭାଇ। ଦେଖବାର ପଡ଼ବା ଟା ଫେରେ। ଦେଖବାର ପଡ଼ବା ତ। ସେ ଟିକେ କର, ପିଣ୍ଟୁ ଟିକେ। ହ୍ୟାଲୋ। ଠେଲ, ଠେଲ। ପେଲ, ପେଲ। ପେଲ, ପୁରା ପାଖରେ ପେଲ, ପେଲ, ପେଲ। ଗାଡ଼ି ହେଇଗଲା ଆମର ଷ୍ଟାର୍ଟ। ଏବେ ଯିମା ଡ୍ୟୁଟି। ଷ୍ଟାର୍ଟ ହେଇକି ଚାଲିଛେ ଭଲ। ତମେ ନାଇଁ ନାଇଁ କହିଲେ ବି ନାଇଁ, ହେନ୍ତା ନାଇଁ। ଡୋର କରିଦେଲା ତ ସବୁ। ତୁମେ ନାଇଁ ନାଇଁ କହେଲେ ବି ନାଇଁ ତି ହଁ ଗୁଟେ ଅଛେ ଲୁକି କରି। ନମସ୍କାର ଦା, ନମସ୍କାର ଦାଦା, this is Black ଭା। ଓଡ଼ିଆ ଗାନା ଶୁନବୁ? ତ ଇଟା ପହଞ୍ଚି ଗଲୁ ଆମେ ଜୁନାଗଡ଼। ତମେ ଆଗେ ଯେନ୍ ବଲଦିଆମାଲ ଛକ ଅଛେ। ହଁ, ତ ଚାଲ, ହେନ୍ତା ଲାଗି ଚାଲ। ଯୋଉଟା ସର୍ଟ ଏଇଟା ଚାଲ। ନାଇଁ ନା, ଆଗେ ଥିବା। ଏଇ ପିଲା, ଏଇ ପିଲା, ଏଇ ପିଲା। ଚାଲନୁ, ଏଇଟା ଆମେ ବଲଦିଆମାଲରୁ ଜୟପାଟଣା ରୋଡ। ଆଉ ଟିଫିନ ଖାବାର୍ ଲାଗି ଉତରୁଛୁ ଏଇଟା। ଆଉ କାଣା ବନଉଛେ? କାଣା ବନଉଛେ ଯେ? ବୁଢ଼ା। ଏଟା ପଲାସ ଛକ୍ ପାଖେ। ହେନେ କାଇଁ ଯାଉଛୁ ଏ? ତୁ ବେସନି କାଇଁ ଯାଉଛୁ? ହେ ଆଡ଼େ ଅଛି, ଯୋ ଦା। ଖାଇବ କାଁ? ଖାଇ ସାରିଲୁ। ଏଟା ପାର୍ଲେଜି ଫାର୍ଲେଜି ଧରଲୁ, ଚୁଡ଼ା ନଉଛୁ, ଚୁଡ଼ା ସାଙ୍ଗେ ଖାମା। Stranded in the open, dried out tears of sorrow. ତ ଇଟା ପହଞ୍ଚି ଗଲୁ ଆମେ ଜୟପାଟଣା, ଆଉ ଜୟପାଟଣାରୁ ଯିମା ସିଧା ମୁଖିଗୁଡ଼ା। ଆଉ ଦେଖିପାରୁଥିବ, ଜୟପାଟଣାର ମଝିରେ ଅଛୁ ପୁରା ଆମେ ଟାଉନରେ। ଏବେ ପହଞ୍ଚି ଗଲୁ ଆମେ ମୁଖିଗୁଡ଼ା। ଦେଖିପାରୁଥିବ ଡ୍ୟାମ୍ର ନଜାରା। ଆଉ ପୁରା ଉପରକେ ଯିମା ଆମେ, ପୁରା ଯେନେ ପାଏନ୍ ରହୁଛେ ସେନିକେ ଯିମା, ମହୁଲପାଟଣା, ସେନେ ଆମର୍ କାମ୍ ଅଛେ ଆଜି ଡ୍ୟୁଟି। ତ ଚାଲ, ଉପରକେ ଯାଉଛୁଁ, ଦେଖବ। ତ ଇଟା କେତେ ଉପରକେ ଆସ୍ଲୁ ନା, ଦେଖିପାରୁଥିବ ତଲର୍ ଭିଉ। ଏତ୍କି ଉପରୁ ତଲକେ ଦେଖବାରଟା ଗୁଟେ ମଜା ଏକା ଅଲଗା, ବହୁତ ଭଲ୍ ଲାଗୁଛେ ସିନ୍। ଆଉ ଫୋନ୍ରେ ହେତ୍କି ଭଲ୍ ନାଇଁ ବି ଲାଗୁଥିବା, ବଟ୍ ଆମକେ ବହୁତ ଭଲ୍ ଲାଗଲା। ତ ପର୍ବତ ଚଢ଼ି କରି ଇଟା ପଲେଇ ଆସ୍ଲୁ ଆମେ ମହୁଲପାଟଣା ଗାଁକେ। ଆଉ ଇ ପାଖୁ ଯେନ୍ ଜାଗାରେ ଆମେ କାମ୍ କର୍ମା, ଆମର୍ ଡ୍ୟୁଟି ଅଛେ ଯେନ୍ ନ, ସେଟା ବହୁତ ପାଖେ ଅଛେ। ଆସିଗଲୁ ଆମର୍ ଇନ୍ଦ୍ରାବତୀ ନଦୀ, ଯେନ୍ ଆମର୍ ମୁଖିଗୁଡ଼ା ସେ ଡ୍ୟାମ୍‌ରେ ଯେନ୍ ଯାଇସି, ଯେନ୍ ପାଏନ୍ ଯାଇସି, ଇନୁ ଯାଇସି। ଆଉ ଆମର୍ କାମ୍ ଇନେ ଅଛେ ଆଜି। ଭାଇ, ଗାଧମା ତ ଆଜି? କେତେ ସୁନ୍ଦର ଭିଉ ଦେଖ। ଏଟା ଆମର୍ ଇନ୍ଦ୍ରାବତୀ ଡ୍ୟାମ୍। ଇନୁ ଯାଇସି ଆମର୍ କେନାଲରେ ପାନି ଆମର୍ ମୁଖିଗୁଡ଼ାରୁ। ଏଟା ହେଲା ମହୁଲପାଟନା। ଏଟା ପୁରା ଉପରୁ ଭିଉ କେନ୍ତା ଦିଶୁଛେ ଦେଖ। 4ଟା ବାହାରଲୁ ଗାଧି ଡ୍ୟାମ୍‌କେ। ମିତ, ଚାଲ ବାଟ ଦେଖା। ଲୋକେ ତ ବାଟ ଦେଖିଛନ୍, ଚାଲ ଆଗେ ଚାଲ। ଚାଲ। ହଁ, ଇ ଡ୍ୟାମ୍‌ନେ ଗାଧମୁ ତ? ହଁ, ଦେଖେ। ଗାଧୁଆ। ତ ସାବୁନ ବାକି କିଏ ନାଇଁ ଆନି ନା? ନାଇଁ ଆନି। ଗାଧି ଯାଉଛୁ। ଇଟା ହେଲା ବଡ଼ ବଡ଼ ପଥର। ଆପଣମାନେ ତ କେବେ ଦେଖି ନି ଥିବେ। ଇଟା ଆମର୍ ମିତର୍ ଆଗର୍ ଜନ୍ମର ସାର୍ଟ। ଏନେ ଗାଧି ଫିକି ଦେଇଛନ୍। ଆଉ ଇ ଜନ୍ମନେ ତାକର୍ ସାର୍ଟକେ ସେମାନେ ଚିହ୍ନି ନି ପାରବାର୍। ଆର୍ ଆମର୍ ମିତ ହେଲା ଇଟା। ମୋର୍ ସାର୍ଟ ନାଇଁ ସେ। ଆମର୍ ମିତ। ମୋର୍ ସାର୍ଟ ନାଇଁ ମିତ, ତମର୍ ଆଗର୍ ଜନ୍ମରଟା। ଆଗର୍ ଜନ୍ମରଟା ବେଲେ। ତମକୁ ମନେ ନାଇଁ ଥିବା। ଆଗର୍ ଜନ୍ମର କେନ୍ତା ଗାଧମା? ପାଏନ୍ ଖୁବ୍ ଥଣ୍ଡା ଲାଗୁଛି। ହେ, ଲାଷ୍ଟ ଯୋ। ବେଶୀ ଦୂର ନାଇଁ ଯିଉ। ହଉ, ଠିକ୍ ଅଛେ। ଇନେ କେନେ ଗାଧବ? ଇବା କାଇତେଲେ ବି ହେଇଯିବା। ଟୋଟାଲି ଗାଧବାର ସୁବିଧା ହିଁ ନାହିଁ ଏଠି। ଇଟା ହେଲା ଆମର୍ ଇନ୍ଦ୍ରାବତୀ ଡ୍ୟାମ୍। ଏଟା ତ ଲକ୍ଷେଦା। ଇଟା କିଛି ନି, ଗୁଟେ କୁନା ନେଇଛୁ ଆମେ ଇଟା। ମେନ୍ ଜାଗା ସିଆଡ଼େ ଅଛେ, ଯେନ୍ଟା କି ଆମର୍ କାଣା ଲାଗୁଛେ ରେ ଭାଇ, ଆ ଗାଧୁ ଆ। ଇଟା ଆମର୍ ଲକ୍ଷ୍ୟ ଦା, ଇଟା ଗାଧି ଆସିଛନ୍ ଗାଧୁଆ ବାଲାକେ। ଆରେ ଭାଇ, ଗାଧୁଆ। ମହେଶ୍ୱର। ये समीर है। ओ, नहीं आना। ये हम तीन है। ହଁ, ଡେଣ। ଇଟା ଆମେ ଆସିଛୁଁ କେନ୍ତି ଗାଧି ଆଡ଼େ? ଇନ୍ଦ୍ରାବତୀ। ଇନ୍ଦ୍ରାବତୀ। ଇନ୍ଦ୍ରାବତୀରେ ଆସିଛୁ। ତ ଆମେ ବହୁତ ଆନନ୍ଦିତ ଅଛୁ। ବହୁତ ଆନନ୍ଦିତ ଅଛୁ। ରହ, ରହ। ହଁ। ପୁରା ଇଏ ହଉ, ନିର୍ମଳ ହଉଛେ ପାନି, ଭିତରେ ବୁଲମା, ହେଲା, ରହ। ରହିଥା, ରହିଥା। ଇଏ ତ ଇଏ କରିଦବା। ହେ ପାଖେ ଯାଉ, ହେ ପାଖେ ଯାଉ, ଇନା ନାଇଁ, ଗୁଲା ଅଛି ନା। ଆ ଗାଧୁଆ। ଇଲୋ ବୁଲମା, ଆସ, ଇଲୋ, ରେଡି, ହଁ? ହେଲା। ଚଲୋ। ହଁ। ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ତ ଗାଧି ଗୁଧା ସାରଲୁ, ବାହାରଲୁ ଏଇଟା ଗାଧି କରି। ଆଉ ମିତର ଲକ୍ଷ୍ୟ ଦା ବି ପ୍ୟାଣ୍ଟ ସାର୍ଟ ପିନ୍ଧି ସାରଲେ। ଡେଞ୍ଜର ରାସ୍ତା ପୁରା। କେନ୍ ଆଡ଼େ ଯିମୁ? ଆଡ଼େ ଇଆଡ଼େ ଯିମୁ ନା କେଁ? ରୂପେଶ, କି ଇଆଡ଼େ ଚଲଲୁ ନା କେଁ? ପୁରା ପଥର ପଥର ନା। ତ ଇଟା ଆଉ ଗୁଟେ ପର୍ବତ ଚଢୁଛୁଁ, ପାଏନ୍ ଆନି ଯିବାର୍ ଲାଗି। କେବକେ ସେ ଜାଗାକେ ପହଞ୍ଚମୁ ଯେ। ହଏ। ଜଷ୍ଟ ଏବେ ଆନାକୋଣ୍ଡା ଗୋଟେ ଗଲା। ଟୁ କରିସି। କେନ୍ ସେ ଆନାକୋଣ୍ଡା କେନ୍ ଗଲା? ଏବେ ଜଷ୍ଟ ସିଆଡ଼େ ଗଲା ପରେ ଆନାକୋଣ୍ଡା। ତ ଆନାକୋଣ୍ଡାକେ ଆମେ ଦେଖି କରି ନାଇଁ ଡରି। କାଁ ବୋଲଛ ତ? ଡରମୁ କାଁ ଯେ? ଆନାକୋଣ୍ଡା ଦେଖି କରି ଡରି କରି ପଲାଲା ସେ। ବାକି ଆମେ ବଞ୍ଚମୁ କି ମରମୁ ଯେ ହେଟାର ଗ୍ୟାରେଣ୍ଟି ନାଇଁ ନା। ସେ ଜାଗା ତ ପହଞ୍ଚବାର ନାଇଁ ନା। ଏତ୍କି ଲମ୍ବା। ଆଉ ଏନେ ଗାଏ ବଳଦ ଖୁବ୍ ଅଛେ, ଖୁବ୍ ରଖିଛନ୍। ବାବୁ ଗୁଟେ ନୁନି ଗୁଟେ ଧରିକରି ଆସୁଛେ ନା ବାବୁ? ଆମ୍ ଗଛଟା ଆମ୍ ନାଇଁ ନା। ପଥର ସିଢ଼ିଟା। ତ ପାଏନ୍ ପୁନା ପିନୁ ସେ ନଲକୁଆଁରେ, ଆଉ ଇଟା ପାଏନ୍ ନଉଛୁ। ରୂପେଶ ସେନ ଜଗିଛେ ଆମର୍ ତିନ୍ ଲୋକକେ। ଆଉ ତିନ୍ ଲୋକ୍ ଆସିଛୁ, ବାକି କିନି ଲକ୍ଷ୍ୟ ଦା ନାଇଁ ଧରବାର୍ କିଛି। ମୁଇଁ ଧରିଛେଁ ଦୁଇଟା ବୋତଲ। ଗନୁ। ଭାଇ ଧର, ପାଣି ବୋତଲ ଧର, ଗୁଟେ ଧର ମିତ। ତ ଆମେ ଚୁଡ଼ା ଏଟା ଭାଗ କରୁଛୁଁ, ବିସ୍କୁଟ, ଆଉ ମୁଇଁ ଚାଲଲି। ଆଉ ସେ ତିନି ଲୋକ୍ ବି ଖାଉଛନ୍ ସେନେ। ଏଟା ମୋର୍ ଭାଗ। ତୁ ଖାଇଦମା ଏବେ ଆଉ। ତ ଆମେ ଇଟା ହେଲୋ ପଏଣ୍ଟ ଯାଉଛୁଁ। ଆଉ ଆମେ ତ ସିଆଡ଼େ ଆସି ନାଇଁ ପାରଲୁ। କେନ୍ ଆଡ଼େ, ଆଡ଼େ ସେଟା କେନ୍ ଆଡ଼େ? ଜୁନାଗଡ଼ ଆଡ଼ୁ ଯାଇ ନାଇଁ ପାରଲୁ, ମୁଖିଗୁଡ଼ା। ତ ଇଆଡ଼ୁ ଥୁଆମୂଲ ରାମପୁର ଆଡ଼ୁ ଯିମୁ ବୋଲି କରି ଆମର ସେ ପିଣ୍ଟୁ ତାଙ୍କର ଘରକେ ବି ଯାଇ ପାରନ୍ ହେବା କି କାଣା ଯେ ଭାଇ, ହେଟା ତ ନାଇଁ ଜାନୁ। ବାକି ଇଆଡ଼ୁ ଯାଉଛୁ ଇଟା। Hello point. Hello point. ବାକି ହେଲୋ କରବାର୍ ଲାଗି କିଏ ଅଛନ୍ କି ନାଇଁ ନା ଇଟା? ଅଛନ୍। ହେଁ? ପହଞ୍ଚି ଗଲୁ ହେଲୋ ପଏଣ୍ଟ। ଆଉ ଦେଖି ପାରୁଥିବ ହେଲୋ ପଏଣ୍ଟର ନଜାରା। ପୁରା ପୁରା ହେଇଛେ। ପିକନିକ୍ ଫିକନିକ୍ ଚାଲିଛେ। ଆଉ ବହୁତ ଲୋକ୍ ବୁଲି ଆସୁଛନ୍। ଇଟା ଗୁଟେ ଆମର୍ ଏରିଆର ଗୁଟେ ବହୁତ ବଡ଼ ପର୍ଯ୍ୟଟନ ସ୍ଥଳୀ। ଆଉ ଗାଡ଼ି ଚଲଉଛେ। ଆଇବେ। ଏବେ ଓହ୍ଲେଇ ଗନୁ। ତ ଏତେ ବଢ଼ିଆ ଲାଗୁଥିଲା ଯେ ଡାଇରେକ୍ଟ ସବୁ ପୁରା ସବୁ ପିଲା ମିଶିକରି ଫଟୋ ମାନେ ହେଇଥିନୁ। ଏଟା ଫଟୋ ଫୁଟା ଆଗ ପରେ ଜାଣା ବି କର୍ମା ବଏଲୁ। 16, 18, 50, 50, 100, 190, 55, 55, 98, 99, 100, 150, 92। ଖତମ, ଖତମ। ହେଲୋ ପଏଣ୍ଟ ବୁଲି ସାରଲୁ ଆମେ। ଆମର ଗାଡ଼ି ୱେଟିଂ କରିଛେ ଆମକେ। ଏଇଟା ହେଲୋ ପଏଣ୍ଟ ନାଇଁ ସେ ଭାଇ, ଏଇଟା ସୁଇସାଇଡ୍ ପଏଣ୍ଟ। ଡର ଲାଗିଗଲା ପୁରା ସେନିକେ ଗନୁ ଯେ, ନା ଭାଇ? ଉପରେ ଯିମା କେଁ? ମୁଇଁ ତ ଯିମା ନା, ଉପରକେ ନାଇଁ ଯିମା ନା, ବାକି ଇନୁ ବଢ଼ିଆ ମସ୍ତ ଲାଗୁଛେ। ଆସ ବୁଲି, ସୁଇସାଇଡ୍ କରବା ବେଲେ ବି ହେବା, ଏନ୍ଜୟ କରବା ବେଲେ ବି ହେବା। ଆର୍ ଯଦି ଯିଏ ଯିଏ ସୁଇସାଇଡ୍ କରବାର୍ ଲାଗି ଚାହୁଁଛ, ସେମାନେ ଆମର୍ ନମ୍ବରରେ କଣ୍ଟାକ୍ଟ କରବେ। ନମ୍ବର ହେଲା 99922333। ବସ୍। ବସ୍, ଓକେ।